ହ୍ୟାଲୋ, ହାଇ, ନମସ୍କାର, welcome back to my channel. ଜୁହାର ସମସ୍ତଙ୍କୁ, ଜୟ ମା ସମଲେଇ। I Hope କି ମା ସମଲେଇଙ୍କ ଦ୍ୱାରା ଆପଣମାନେ ସମସ୍ତେ ବହୁତ ଭଲରେ ଥିବେ। ଆମେ ବହୁତ ଭଲରେ ଅଛୁ। ଆଉ ଏଇଟା ଦେଖ, ବାଦଲ ଫଟା ବର୍ଷା ଯେନ୍ ନାଇଁ କହେସନ୍ କାଁ, ଏଇଟା ଏକା ସେଟା। ମାନେ ଗୁରୁବାର ଦିନର ରାତିର୍ 12 ବଜେନୁ ବର୍ଷୁଛେ ଯେ ନା, କାଲି ଥିଲା ଶୁକ୍ରବାର, ଆଉ କଣ୍ଟିନ୍ୟୁସଲି ପୁରା ବର୍ଷା ଦେଖ, ଏନ୍ତା ଝିପ୍ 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 ପୁରା, ମାନେ ଥିପ୍ ଥିପ୍ ବି ନାଇଁ, ଝିପ୍ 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 ସବୁବେଲେ କରୁଛେ। ଆଉ ପାଣି ଦେଖ, ଏ ପଡ଼ିଆ ସବୁବେଲେ ଶୁଖା ରହେସି। ଆପଣମାନେ ପ୍ରାୟ ମୋର୍ ଭିଡିଓରେ ଦେଖିଥିବେ, ଗାଈମାନେ ଚରୁଥିସନ୍, ଛେଲି ଏସବୁ ଚରୁଥିସନ୍, ସେନୁ ଘାସ ବହୁତ ଥିସି। ବାକି ସେନୁ ଟିକେ ଗଡ୍ଡା ଗଡ୍ଡା ବେଲେ ଡୁଲି ଡୁଲି ଭଲିଆ ହେଇଛେ ନା, ମାନେ ଚାଷ୍ ଜମି ନୁହେଁ, ପଡ଼ିଆ ଏ, ବାକି ପଡ଼ିଆ ସାରା ପାଣି ପୁରା ଭର୍ତ୍ତି ହେଇଛେ, ଦେଖିପାରୁଥିବେ। ଏଇଟା ପୁରା ଦେଖ, ପୁରା ସବୁଆଡ଼େ ବର୍ଷା ପୁରା ପିକ୍। ବର୍ଷା ପାଗ୍ ତ ଯେହେତୁ ହେଇଛେ, ଆମର୍ ସାର୍ ମତେ କହିଲେ କି ଚାଉଲ୍ ବରା ଖାଇବାର୍ କେ ଇଚ୍ଛା ଲାଗୁଛେ। ଆଉ ଚାଉଲ୍ ବରାଟା ଜାନିଛନ୍ ଆପଣମାନେ, ସଡନଲି ନାଇଁ ବନି, ସେଟା ଚାଉଲ୍ ଆଡଭାନ୍ସ ବୁତରାବାର୍ କେ ପଡ଼୍ସି। ତ ମୁଇଁ କହେଲି, ଚାଉଲ୍ ବରା ଏବେ ଥୋଡ଼ି ନା ହେଇପାରବା କି? ମୁଇଁ କହେଲି ବେଲେ, ହଁ ଯ, କିଛି ଗୁଟେ ଛଣାଛଣି ତ କରବାର୍ କଥା, ପାଗ୍ ତ ବଢ଼ିଆ ରଖିଛେ କହୁଥିଲେ। ତ ଭାବଲି ଚାଲ ଏଖା ପକୋଡ଼ି ଟିକେ କରିଦେସି ବୋଲି। ପକୋଡ଼ି ବନାବାର୍ କେ ମୁଇଁ ପଲେଇ ଆସ୍ଲି। ଆଉ ଏ ଭିଡିଓଟା ନା ମୁଇଁ ଷ୍ଟାର୍ଟ କରିଛେଁ ଆକ୍ଚୁଆଲି, ମାନେ ସନ୍ଧ୍ୟା ଟାଇମ୍ରୁ ଏକା ଷ୍ଟାର୍ଟ କରିଛେଁ କହୁନ୍ ତ, ମାନେ ଶୁଇକି ଉଠଲା ପରେ। ବାକି ସକାଲୁ ଏନ୍ତା ବର୍ଷା ହଉଛେ, ଆଉ ସକାଲୁ ନା ବର୍ଷା ପାଗ୍ ଦେଖିକିନା ଆମର୍ ସାର୍ ଫେନ୍ କାଣା ଇଚ୍ଛା କରୁଥିଲେ କହେବେ, ମାନେ ଚିକେନ୍। ବର୍ଷା ପାଗେ ଚିକେନ୍ ଭଲ୍ ଲାଗ୍ସି ପରେ ତାହାକୁ। ଚିକେନ୍ କଷା ଟିକେ ହେଇଥିଲେ ଭଲ୍ ହେଇଥିତା କହିଲେ, ବାକି ଏତେ ପରିମାଣରେ ବର୍ଷା ହଉଥିଲା ଏଇଟା, ଚିକେନ୍ କିଣି ଯିବାର୍ କେ ବି ନାଇଁ, ମାନେ ଘରୁ ନାଇଁ ବାହାରି ପାରିଲେ ହେଲା। ତ ସେଟା ତ କ୍ୟାନସେଲ୍ ହେଇଗଲା ସକାଲୁ ତାକର୍ ଖାଇବାର୍ ଇଚ୍ଛାଟା। ଆର୍ ମତେ ହେନ୍ତା କିଛି ନାଇଁ ୟାର୍, ବର୍ଷା ପାଗୁ କି ଯାଁ ପାଗୁ ଇଟା ଖାଇବାର୍ କେ ଇଚ୍ଛା ଲାଗୁଛେ, ସେଟା ଖାଇବାର୍ କେ ଇଚ୍ଛା ଲାଗୁଛେ, ମୋର୍ ହେନ୍ତା ଅଭ୍ୟାସ୍ ନାଇଁ ନ କହୁନ୍ ତ। ବାକି ଏମାନଙ୍କର୍ ଅଛି, ବର୍ଷା ପାଗ ହେଲା ବେଲେ କିଛି ଗୁଟେ ଚିକେନ୍, କିଛି ଗୁଟେ ସ୍ପେସିଆଲ୍ ମାନେ ହେନ୍ତା ଚାହେସନ୍। ମୋର୍ ନାଇଁ, ଚଲି ଯାଏସି ଏଖା। ବାକି ଚିକେନ୍ ସକାଲୁ କହୁଥିଲେ, ମୁଇଁ କଦରିଥିଲି ନ, କାଏଁ ଯେ କି ଦେଖ, ସେ ତ ପଲେଇ ଯିବେ କଲେଜ୍ କେ, ମୁଇଁ ତ ଆନ୍ମି ନା ଛୁଆ ଧରିକରି, ମୋର୍ ଛୁଆ ଯେ ଫେନ୍ ମତେ ଏକା ଧରିକି ଏକା କାମ୍ କର୍ ବୋଲବା। ଆର୍ ଯେତେବେଲେ କିଚେନ୍ କେ ପଲେଇ ଆସ୍ମା, କିଚେନ୍ ରେ ବିଲକୁଲ୍ ବି ତାର୍ ଇଚ୍ଛା ନାଇଁ ଲାଗେ, ନାଇଁ ରହି। ମୁଇଁ ମାନେ ସେଟାକେ ଧରିକରି ମତେ କାମ୍ କରବାର୍ କେ ପଡ଼୍ସି, ବାକି ମୁଇଁ କରସି, ବାକି ସେ ନା ଖିଜବିଜଉଥିସି, ବିଲକୁଲ୍ ବି ନାଇଁ କହୁଥିସି। ବାକି କାଁ ରନ୍ଧାବଢ଼ା ଦେଲେ ଧରିକି ଏକା କରବାର୍ କେ ପଡ଼ବା ନା, ତ ହେନ୍ତା ହି ଆଡଜଷ୍ଟ କରବାର୍ କେ ପଡ଼ବା। ଏକା ରହେଲେ ତ ହେନ୍ତା ହି ହେସି ନା, କାଁ କରବ କହୁ। ସେଥିରେ ମୁଇଁ କରୁଥିଲି ନା, ଚିକେନ୍ଟା ଯେହେତୁ କ୍ୟାନସେଲ୍ କରିଥିଲି, ଉପର ବେଲେ ତାକର୍ ଇଚ୍ଛାଟା ଗୁଟେ ପୂରଣ କରିଦେସି ବୋଇଲି। ଆଉ ଏଇଟା ମୁଇଁ ଛାଣି ଦେଇଥିଲି ପକୋଡ଼ା। ଆଉ ଫାଷ୍ଟ ତ ମୁଇଁ ଆଲୁ ପକୋଡ଼ା ବନାଲି, କାଏଁ ଯେ କି ପୁଚକୁ ମାମା ମୋର୍ ଆଲୁ ପକୋଡ଼ା ହିଁ ସେ ପସନ୍ଦ କରସି, ମାନେ ସେଟା ହିଁ ଖାଏସି କହୁନ୍ ତ, ମାନେ କାଣା ଆଲୁ ହିଁ ପସନ୍ଦ କରସି। ଆଲୁ ପକୋଡ଼ା ବୋଲେ ଉପରଟା ତ ହେନ୍ତେ ବି କିଛି କିଛି ଫିକି ଦେସି, ଆଲୁ ଟିକେ ଖାଏସି। ଇଚ୍ଛା ଲାଗୁଥିଲେ ଯଦି ଖାଏବା ବୋଲେ ଖାଏବା, ନାଇଁ ହେଲେ ନାଇଁ ବି ଖାଏ। ତ ପହେଲା ଆଲୁ ପକୋଡ଼ା ଟିକେ ଛାଣି ଦେସି, ତାପରେ ପଛେ ପିଆଜ ଦେମି ଆଉ ପିଆଜ ପକୋଡ଼ା ଟିକେ ଆମର୍ ଲାଗି ଯେନ୍ଟା କି ଛାଣିଦେବି। ଆଉ ଏଥିରେ ଆମେ କିଛି ହେନ୍ତା ମାନେ ତାର୍ ଡାଇଜେସନ୍ର ଲାଗି ନାଇଁ କି ମାନେ ଜୁଆନି ନାଇଁ ପକାସନ୍, ସେଥି ନାଇଁ ପକେଇ ଆଲୁଥି କହୁନ୍ ତ, କାଏଁ ଯେ ସେଟା ଯଦି ସେ ବାହାରିବା ନା ଖାଏଲା ବେଲେ ତାର୍ ସେଟା ଫେନ୍ ସେ ଫିକିଦେବା। ସେଥିର ଲାଗି ଏଖା ମୁଇଁ ନାଇଁ ଦେନ, ପଛେ ଆମର୍ଟା ଯେତେବେଲେ ବନାମି ନା ସେତେବେଲେ ଏଖା ଦେମି ବଏଲେ। ଆଉ ବର୍ଷା ଟିକେ ଜଷ୍ଟ କମିଥିଲା କାଁ ବୋଲୁଥିଲି, ଫିର୍ ବି ଫିର୍ ପୁରା ବହୁତ ଜୋରସୋର ମାନେ ବର୍ଷା କୁଟଲା, ମାନେ କମବାର୍ ତ ନାଁ ନାଇଁ ନେବାର୍ ତାଲେ କହୁନ୍ ତ, ବର୍ଷା ହେନ୍ତି କଣ୍ଟିନ୍ୟୁ ହଉଛେ। ବାକି ରାତି ଏତି ଯେ ଲାଇଟିଂ ଫାଇଟିଂ ହେଲା, ଦିନ ବେଲା ଯେନ୍ ବର୍ଷାଟା ହେଲା ନା, ମାନେ ଲାଇଟିଂ ଫାଇଟିଂ ବିଲକୁଲ୍ ବି କିଛି ହେନ୍ତା ନାଇଁ ହେଇନ। ଆଉ ବର୍ଷା ହେଲେ କାଣା ଗୁଟେ ପ୍ରୋବ୍ଲେମ୍ କହ ତ, କପଡ଼ା। ଏବେ ତ ଛୁଆ ଅଛେ ଯେ ଆଉ ପ୍ରୋବ୍ଲେମ୍, ମାନେ କପଡ଼ା ସୁଖାବ କେନୁ? ସବୁବେଲେ ଫେର୍ ତାର୍ ଡାଇପର୍ ତ ସବୁବେଲେ ପିନ୍ଧେଇ ନାଇଁ ହୁଏ ନା, କାଏଁ ଯେ ବଏଲେ ଦେଖ, ଇନଫେକ୍ସନ୍ ବି ହେଇଯାଏସି, ଜାନିଛ, ରେଡନେସ୍ ଆସିଯାଏସି। ବାକି ଛୋଟ୍ ବେଲେ ବହୁତ ରେଡନେସ୍ ଆସେ କହୁନ୍ ତ, ହେନ୍ତି ମୋର୍ ମା ଘରେ ଥିଲା ବେଲେ ମୁଇଁ ପିନ୍ଧେଇ ଦିଏଁ, ମାନେ ସବୁବେଲେ ବର୍ଷା ପାଗେ କେନ୍ତି ଏକା କରବ ବୋଲିକରି। ମୋର୍ ମା ଫିର୍ ବି ମତେ ମନା କରେ, ନାଇଁ ଇଏ କର୍ ବୋଲିକରି। ମୁଇଁ କେତେ ମୋର୍ ମା ଏକା ସାଧି ହେଇଯାଏ କହୁନ୍ ତ ପୁରା। ମୁଇଁ ଯେତେବେଲେ ଘରେ ଥିଲି, ଇ ଲୋକ୍ ତ ଛୁଆ ପିଲାକେ ଧରବା, କିଛି କାମ୍ ନାଇଁ କରବା। ମୋର୍ ମା ବିଚରି ପୁରା ରାତି 11, 11:30 ବଜେ ତକ୍ ବି ସଭେ ହେନ୍ତି ଖାଏବୁ ପିଇବୁ, ସମକର୍ ଖୁରି ଗିନା ଗୁନି ମାଜବା, ବାସନ୍ କୁସନ୍ ମାଜି ସାରିଲା ପରେ ମୋର୍ ଛୁଆର ଯଦି କପଡ଼ା ଲତା ସେଟା ସଫା କରିକି ରାତି ସୁଖାବାର୍ କେ ପଡ଼େ। ମାନେ ରାତି ଛୁଆମାନଙ୍କର କପଡ଼ା ସଫା ନାଇଁ କରନ୍ କହେସନ୍, ମାନୁଛେଁ। ବାକି ନିନି ଯେତେବେଲେ ଟିକେ ବଡ଼୍ ହେଇଗଲା, ମାନେ 6 ମନ୍ଥ ପ୍ଲସ୍ ହେଇଗଲା, ସେତ୍କି ବେଲେ ଆମେ ରାତି ନା ତା ମାନେ ପ୍ରାୟ କପଡ଼ା ସଫା କରିଦଉଁ। କାଏଁ ଯେ କି ଦେଖ, ସବୁ ଏତେ ପରିମାଣରେ ମାନେ ବାଦଲ ପାଗ କଲେ ଛୁଆମାନେ ଏତେ ପରିମାଣରେ ଏକ କରସନ୍ ଯେ ନାଇଁ କହନ। ସେଇ ଟାଇମ୍ରେ କଥା କହୁଛେଁ କହୁନ୍ ତ। ବୋଇଲେ ଏବେ ବି ହେନ୍ତା ଏକ କରସି, ବାକି ଏବେ ଟିକେ କମ୍, ମାନେ ଆଗ ଟିକେ ବେଶୀ ପୁରା ଇଏ କରି ଛୋଟ୍ ବେଲେ, ବୋଇଲେ ସେଥିର ଲାଗି ରାତି ସଫା କରବାର୍ କେ ପଡ଼େ କପଡ଼ା। ଆଉ ନା କାଣା ନା ଆମର୍ ୱାସିଂ ମେସିନ୍ଟା ଧରେଇ ଦେଇଥିଲେ ଆକ୍ଚୁଆଲି ସୁବିଧା ହେତା ବୋଲି ମୁଇଁ ଭାବସିଁ ଯେ କାଁ କରବା, ଆମର୍ ସାର୍ ଫେନ୍ କହିଲେ କି ହେନୁ ସୁବିଧା ନାଇନ, ନାଇନ ବୋଲି ଘରେ ଏକା ଛାଡ଼ି ଯାଇଛନ୍। ସେଟା ଥିଲେ କମ୍ ସେ କମ୍ ନା ଡ୍ରାଏ ୱାଶ୍ କରିଦେଲେ କାଣା ନା ଶୁଖି ବି ଯାଏତା ନା, ଟିକେ ଜଷ୍ଟ ପବନ ଦେଖେଇଦେଲେ ବି। ମୁଇଁ ସେଟା ଏକା ଚିନ୍ତା କରସି। ଆର୍ ଯେତେବେଲେ ଯଦି ବର୍ଷା ପାଗ ହେବା ଆର୍ କପଡ଼ା ନାଇଁ ଶୁଖଲା ବେଲେ ସେତ୍କି ବେଲେ ସୁର୍ ଲାଗ୍ସି ଆମର୍ ସାର୍କୁ କି ନାଇଁ, ଏକ୍ଚୁଆଲି ଘରୁ ୱାସିଂ ମେସିନ୍ଟା ଆନବାର୍ ଥିଲା ବୋଲିକରି। ଆଉ ସତ୍ କଥା ବି, ସେଟା ଆଣିଥିଲେ ଇନୁ ମାନେ ହେନ୍ତା କିଛି ରଖବାର୍ ସୁବିଧା ବି ନାଇଁନ, ପ୍ଲସ୍ ପାଇପ୍ କନେକ୍ସନ୍ ବି ନାଇଁନ, ତାପରେ ଇଲେକ୍ଟ୍ରିକ୍ କନେକ୍ସନ୍ ବି ହେନ୍ତା ନାଇଁନ, ଯେନୁ ୱାସିଂ ମେସିନ୍ ରଖିକରି ଇଏ କରି ହେବା। ଦେଖମା କେନ୍କେ ଟ୍ରାନ୍ସଫର୍ ଫାନ୍ସଫର୍ ହେଲେ ଭଲ୍ ଜାଗା ଗୁଟେ ଯେନ୍ତା ସବୁ ସୁବିଧା ଥିବା ସେନ୍ତା ଜାଗା। ଆଉ କେତେ ଜୋର୍ ବର୍ଷା ହଉଥିବା ଯେ ଆପଣମାନେ ଗେସ୍ କରୁନ୍। ଦେଖୁନ୍, ମାନେ ଏତେ ପରିମାଣରେ ବର୍ଷା ଆବାଜ୍ କେନ୍ତା ଯାଉଛେ ଦେଖିପାରୁଥିବେ। ମାନେ ଏନ୍ତା ଏକା ମାନେ କଣ୍ଟିନ୍ୟୁଅସଲି ହଉଛେ ଆର୍ ଏତେ ସ୍ପିଡ୍‌ରେ ବି ଛତର ପାଏନ୍ଟା ପଡୁଛେ ଯେ ନାଇଁ କହନ କୁହନ୍ ତ। ଫିଲହାଲ୍ ତ ବାଜିଗଲାନ 5:30 ବୋଧେ, 5:30 ବାଜିଥିବାନ। ଆର୍ ମୁଇଁ ପୁରା 4:30 ବଜେନୁ ଉଠିଲିନ। ବାକି କାମ୍ କବାର୍ ଏତେ ଯେ ନାଇଁ କହନ। କାମ୍ କବାର୍ ବୋଲେ ମୁଇଁ କହିଦଉଛେଁ, ଏଖଲା ଥିଲେ ବି କିଛି କାମ୍ ନାଇଁ ପଡ଼େ କହେସନ୍ ନା। ଦେଖ, 4:30 ବଜେ ଉଠିଲି, ଛୁଆ ଲାଟ୍ରିନ୍ ଗଲା, ଛୁଆକେ ଲାଟ୍ରିନ୍ କରାନି, ସେ ତାକେ ରେଡ଼ି କଲି, ତୁଇ ବାବୁଜୀକେ ପଠାନି, 5 ବାଜଲା। 5 ବାଜଲା, ତାପରେ 5:30 ତ ନାଇଁ, ମାନେ 5:30 ତ ନାଇଁ, ଏକ୍ଚୁଆଲି 6 ପାଖାପାଖି ହେଇଗଲାନ, 6 ବାଜବାର୍‌କେ 10 ମିନିଟ୍ ଅଛି। ତ 5 ବଜେନୁ ମୁଇଁ ଏଠାନେ ବସିଛେଁ, ଏନ୍ଥି ଏନ୍ଥି ବସିଛେଁ ବେଲେ ଦେଖ, ମୁହଁ କାନ୍ ବି ନାଇଁ ଧୋଇବାର୍ ତାଲି, ମାନେ ଉଠଲା ବେଲୁ ଦୁଇ ବାବୁଜୀକେ ପଠାଲି। ତ କାଣା ନା ଆମର୍ ସାର୍ ମତେ କହେସନ୍ କି ଆମେ ଗଲା ପରେ କାଁ କରସ ତମେ ଘରେ ବୋଲସନ୍। ମାନେ ମୋବାଇଲ୍ ଦେଖୁଥିବି ଭାବୁଥିବେ, ମାନେ ଛୁଆର ଲାଗି ମୋବାଇଲ୍ ତ ଦେଖି ନାଇଁ ପାରେ ମୁଇଁ। ତ ସେ ଭାବସନ୍ କି ମୋବାଇଲ୍ ଦେଖୁଥିବେ, ଆମେ ଗଲା ପରେ ବୋଧେ ଟିକେ ଟାଇମ୍ ମିଲେ ବୋଲସନ୍। ବାକି ବିଲକୁଲ ବି ଏତେ ଟାଇମ୍ ବି ନି ମୋର୍ ପାଖେ କି ମୁଇଁ ମୋବାଇଲ୍ ଦେଖିବି। ଦେଖ, ଫାଷ୍ଟ ତ ଚାଉଲ୍ ବାଛଲି, ମାନେ ଯେତେ ବି ବାଛଲା ଚାଉଲ୍ ଥିଲା ସବୁ ସରିଗଲା। ତ ଆଡ଼ଭାନ୍ସ ମତେ ଚାଉଲ୍ ନାଇଁ ବାଛଲେ ମାନେ ଟାଇମ୍ ମୁଇଁ ମେକଅପ୍ କରି ନାଇଁ ପାରେ। ଆଉ ଚାଉଲ୍ ବାଛିକିନା ସଡନ୍ ତ ରାନ୍ଧମି ବୋଇଲେ ନାଇଁ ହୁଏ ନା। ତ କାଣା ହେସି ନା, ଆଡ଼ଭାନ୍ସ ସବୁବେଲେ ମୁଇଁ ଚାଉଲ୍ ବାଛିକି ରଖିଦେସି। ତ ଚାଉଲ୍ ସେନ୍ତା ବାଛିଦେଲି, କାଏଁ କି ଘରର୍ ଚାଉଲ୍ ଖାଇବ ବୋଇଲେ ଜାଣିଛ, ମାନେ କଲା କଲାଟା, ଗୁଡ଼ି, ମାନେ ଏଇଟା ସବୁ ତ ସିଓର ଥିବା। ଆଉ ଆମେ ଚାହିଁଲେ ବାକି ପ୍ୟାକେଟ୍ ଚାଉଲ୍ ଖାଇ ପାରତୁ, ବାକି କାଣା ନା ଛୁଆ ଯେହେତୁ ଭାତ ଖାଉଛେ ନା, ଏବେ ଛୋଟ୍ ଅଛେ ନା, ବୋଇଲେ ମୁଇଁ ଭାବସି କି ଚାଲ ଘରର୍ ଚାଉଲ୍ ଖାଇମା ବୋଲସି। ଆର୍ ଇନୁ ନା ମିଲି ଯାଏସି ଚାଉଲ୍ କହୁନ୍ ତ, ଘରୁଆ ଚାଉଲ୍ ମାନେ, ମାନେ ଏଖେଡ଼ିଆ ବୋଇଲେ କାଁ କରବ, ମାନେ ସମସ୍ତଙ୍କର ଘରେ ଚାଉଲ୍ ଆଭେଲେବଲ୍ ଥିସି। ହେନ୍ତା କହେଲେ ଯେ ଅଧିକା ଟିକେ ସିଝେଇଥିସନ୍ ସେମାନେ ଏଖା ବିକବେ ନା, ତ ମାନେ ହେନ୍ତା କଣ୍ଟାକ୍ଟ କରସୁନ୍ ଛୁଆମାନଙ୍କୁ, ତ ଯେ ବିକବି କହେସି, ମାନେ ତାକର୍ନୁ ହେନ୍ତା ଚାଉଲ୍ କିଣି ଆନସୁଁ କହୁନ୍ ତ, ମାନେ ହେ 25 କେଜି, 30 କେଜି ହେନ୍ତା। ଆଉ ମାନେ 25 କେଜି ଚାଉଲ୍ ନାଇଁ ମିଲସି ପାକେଟ୍, ସେଟା ଆମେ ଆକ୍ଚୁଆଲି ନାଇଁ ଖାଉଁ। ବାକି ସେଟା କିନି ଏଥି କ୍ଲିନ୍ ହେଇଥିସି, ଡାଇରେକ୍ଟ ଦେଖ ଧୁଇବ ଆଉ ଲଗାବ, ସେଟା ଗୁଟେ ସୁବିଧା ଏ ନା। ବାକି କାଣା ନା ଛୁଆର ଲାଗି ବୋଲିକରି ମତେ ମାନେ ଇ ଚଉଲ୍ ଖାଇବାର୍‌କେ ପସନ୍ଦ ଲାଗ୍ସି। ଆର୍ ଆମେ ପାକେଟ୍ ଚଉଲ୍ ଆସ୍ଲା ଦିନୁ ବି ମାନେ 2 ବର୍ଷ ହେଇଗଲାନ, ତ ନାଇଁ ଖାଇବାର୍ ତାଲି। ଆଉ ହେନ୍ତି ବି 2 ବର୍ଷ ସେ ହେଲାନ ଆମକୁ ଏଠାନ୍‌କେ ଆସ୍ବାର୍, ବାକି ମୁଇଁ ତ 2 ବରଷ କଣ୍ଟିନ୍ୟୁ ନାଇଁ ରହେବାର୍ ତାଲି। ବେବି ହେଲା ପରେ ତ ପ୍ରାୟ ଗୁଟେ ଇୟର୍ ମୋର୍ ମା ଘରେ ଏକା ରହିଛେଁ ବୋଇଲେ ଚଲେ, ମାନେ 10 ମାସ୍ ତକ୍, ହେନ୍ତି 7-8 ମାସ୍ ତକ୍ ପକ୍କା ରହିଯାଇଛେଁ। 10 ମାସ୍ କହେଲେ ବି ଚଲବା ହେନ୍ତି। ତ ଇନୁ ମୁଇଁ ବସିକିନା ନା ଚାଉଲ୍ ଏଇଟା ବାଛିଛେଁ, ଫିର୍ ବି ତାର୍ ସବୁ ଏଇଟା ଅଛେ ତାଲି, ଝାଡ଼ୁ କରି କରି ଫିକ୍ମି। ଫିର୍ ଅଚାନକ୍ ଫେନ୍ ବର୍ଷା ପଲେଇ ଆସ୍ଲା, କପଡ଼ା ଇ ସବୁ ଶୁଖେଇ ଦେଇଛେଁ। ଫେନ୍ ଉପରକେ ଗନି, କପଡ଼ା ଆନଲି, ଆନଲା ପରେ ଫେନ୍ ବର୍ଷା ଛାଡ଼ିଗଲା। କାଁ ଶୁଖା କପଡ଼ାରେ ଟିକେ ବି ପାଏନ୍ ପଡ଼ିଗଲେ ଜିନିଷ ପୁରା ଉଦା ହେଇଯାଏସି। ତ ପୁଣି ଆସ୍ଲି, ଚାଉଲ୍ ବାଛି ଦେଇଛେଁ ଅଧା, ମାନେ ଇଥର ଯେନ୍ ଚାଉଲ୍ ଅନା ହେଇଛେ ନା, ଟିକେ କଲାଟା ଟିକେ ବେଶୀ ଅଛେ ଭଲିଆ ମତେ ଲାଗଲା, ମାନେ କଲା ଚାଉଲ୍ ନାଇଁ ଥିସି, ପାଣି ଚାଉଲ୍ ଯେନ୍ କହେସନ୍ ସେନ୍ତା ଟାଇପ୍‌ର। ଆଉ ମାନେ କମ୍ ବାଛିଛେଁ, ବାକି ହେତେ ବେଲେ ମତେ ହେତେ ଟାଇମ୍ ଲାଗଲା, କାଏଁ କି କଲାଟା ଟିକେ ଟିକେ ଅଛେ, ଆର୍ ବାଦଲ ପାଗ କରୁଛେ ନା, କ୍ଲିୟର୍ ଦେଖା ନାଇଁ ଯିବାର୍, ପୁରା ଏନ୍ତି ଏନ୍ତି ଡୁଙ୍ଗି ଡୁଙ୍ଗି ଦେଖବାର୍‌କେ ପଡୁଛେ ମତେ। ଆର୍ ଏବେ ଏନ୍ତା ସାର୍ମି ଆଉ ଯାଉଛେଁ, ଗାଜର ହଲୁଆ ଟିକେ ବନାମି ସନ୍ଧ୍ୟାର ନାସ୍ତାର ଲାଗି। ଆଉ ଫିର୍ କପଡ଼ା ଅଛି ତାଲି ଚଉତା ଚଉତି ସବୁ କଲେ ଆଖିର୍ ମତେ କାମ୍ ବାହାର କରି କରି, ବାହାର କରି କରି ବି କରବାର୍‌କେ ପଡ୍‌ସି। ମାନେ କହେସନ୍ କି କାମ୍ ନାଇଁ ଦିସି ବୋଲସନ୍, ବାକି ମତେ ତ ସବୁବେଲେ କାମ୍ ଦିଶୁଛି। ଛୁଆ କେତେବେଲେ ଟିକେ ବାହାରକେ ଯିବା କାମ୍ କରବେ, ତାର୍ ବାପା ଟିକେ ବି ଛୁଆ ଧରି ପକାଲେ ଏଇଟା ଅଛି, ସେଟା ଅଛି, ସେଟା ସବୁ କ୍ଲିନ୍ କର, ସେ ହିସାବେ ହିଁ ମୁଇଁ ଥିସି। ତ ଦେଖେଇ ଦଉଛେଁ ଆପଣମାନଙ୍କୁ। ଇଠାନେ ଏଖା ମତେ ଚାଉଲ୍ ବାଛବାର୍‌କେ ସୁବିଧା ହେସି, କାଣା କି ଇନୁ ଟିକେ ମାନେ ଲାଇଟ୍ ଦେଖା ଯାଏସି। ଆଉ କିନି ଇଟା ମାନେ କାଣା କହେସନ୍ କି, ଧନିଆ ଅନା ହେଇଥିଲା କହୁନ୍ ତ, ଧନିଆ ମାନେ କେନ୍ତା ଏଇଟା ଗୁଟେ ହେଇଯାଇଛେ ଯେ, ମାନେ ଧନିଆ ଏନ୍ତେ ହେଇଥିଲେ ପୋକ୍ ଲାଗି ଯାଏସନ୍ କି କାଣା ଯେ ହେନ୍ତା ହେଇଯାଇଛେ, ଛୋଟିଆ ଛୋଟିଆ ପୋକ୍ ଦେଖା ଯାଉଛନ୍ କି ନାଇଁ ଯେ। ଇନୁ ଗୁଟେ ମତେ ଦେଖା ଯାଉଥିଲା ତ ସେଥିର ଲାଗି। ହଁ, ଏଇଟା ଦେଖ, ଏଇଟା ଲୁକି ପଲାଲା ଏଇଠାନେ। ହଁ, ହେଟା ମାନେ ହେନ୍ତା ହେଇଛନ୍, ବାକି ଏନ୍ତା ହେଇଯାଏସନ୍ ବେଶୀ ଦିନ ରଖଲେ ଭଲିଆ ଲାଗୁଛେ। ତ ଆକ୍ଚୁଆଲି ଖରାରେ ଆଜ୍ ଟିକେ ଜଷ୍ଟ ଦେଖିଥିଲା ବେଲାକେ ବେଲେ ବାହାରେ ଦେଇଥିଲି। ଏଟାକେ ମାନେ ଦୁଇ ଦୁଇ ଫାଲ୍ କରି କରି ଇଏ କରବାର ଅଛି, ଆଉ ଖରାରେ ଟିକେ ଦେଇଦେମି ବୋଲି ଭାବୁଛେ, କେନ୍ତା ହେବା କିଆନି। ଆଉ ଏଇଟା ଦେଖ, ଇନ୍ତା ଚାଉଲ୍ ଆକ୍ଚୁଆଲି ଖାଇଲେ କେତେ ସୁବିଧା ହେ ନା, ବଛା ନାଇଁ କିଛି ନାଇଁ। ଆଉ ଇଟା ମାନେ କାଏଁ ଚାଉଲ୍ କହେବ, ଏଇଟା ହଉଛେ କେଜି ଚାଉଲ୍। ମାନେ କେଜି ଚାଉଲ୍ ତ ଜାନିଛନ୍ ଆପଣମାନେ, ବହୁତ ସଫା ହି ଆଏସି। ଆର୍ ଇଟା କାଁ କରବାର୍ କେ ବନେଇ କହୁଛେ ମୁଇଁ କହେମି, ଏଇଟା ଆକ୍ଚୁଆଲି ବରା କରବ କିମ୍ବା ଇଟଲି କରବ ବୋଲେ ଇ ଚାଉଲ୍ରେ ଠିକ୍ ହେସି। ସେଥିର ଲାଗି ଏଇଟା ମୁଇଁ ଅନେଇ କରିଥିଲି। ମାନେ ସମୀର ଆସିଥିଲେ ନା, ଆମର୍ ସାର୍ଙ୍କ ଷ୍ଟୁଡେଣ୍ଟ, ତ ସେମାନଙ୍କୁ କହିଥିଲି କି ଏନ୍ତା ଚାଉଲ୍ ମିଲବା କେତେ, ଯଦି ମିଲବା ବୋଇଲେ ଆଣି ଦେଇଥିବ, ଗାଁନୁ ଯଦି କିଏ କିଏ ବିକସନ୍ ବୋଇଲେ କହିଥିଲି, ବୋଇଲେ ସେଇଟା ଆଣି ଦେଇଥିଲି। ବାକି ସେ ଘରୁ ଆଣି ଦେଇଥିଲେ କହୁନ୍ ତ, ମତେ ଖରାପ ଲାଗଲା ଟିକେ, କେଁ ବୋଇଲେ ସେ ପଇସା ନାଇଁ ନିଆ କହିଲେ। ତ ମାନେ ସେ ଆଣି ଦେଇଥିଲେ, ମାନେ ବରାବରି କରବାର୍ କେ ଆକ୍ଚୁଆଲି ଏଇଟା ମାନେ ଠିକ୍ ହେସି କହୁନ୍ ତ। ବୋଇଲେ ସେଥିର ଲାଗି ହିଁ ସ୍ପେସିଆଲି ଅନେଇ କରିଛେଁ ମୁଇଁ, କାଏଁ କି ଯେତେ ଚାଉଲ୍ ଥିଲା ନା ଆମର୍ ସରିଗଲାନ। ମାନେ ବରାବରି କରବାର୍ କେ ଏନ୍ତା ଚାଉଲ୍ ମୁଇଁ ମୋର୍ ମା'କେ ବି କହିସି, ଯଦି ଗାଁନୁ ମିଲବା ନା ମତେ ରଖିଦେଇଥିବୁ ବୋଲିକରି, ଆର୍ ମୋର୍ ମା ଆସ୍ଲେ ଆଣି ଦେସି କହୁନ୍ ତ। ମାନେ ଦେଖ, ଗାଁଠୁ ଗାଁ ଟିକେ ହେବା ବୋଇଲେ କେତେ ଇଏ ହେବା ବୋଇଲେ ସେଥିର ଲାଗି ନା, କେଜି 2 କେଜି ବାର୍ ଧରିକରି ଆଏବା ନା, ମାନେ ସେଟା ବହୁତ ଆଗରୁ ଏନ୍ତି ଥିଲା ତାଲି। ମାନେ ଆମେ ଦୁଇ ଲୋକ୍ ନା ବୋଇଲେ କମ୍ କମ୍ କରସି ବୋଇଲେ ହେନ୍ତି ବି ମାନେ, କାଣା କହେସନ୍ ନା, ଲାଷ୍ଟିଂ କରସି, ଲଙ୍ଗ୍ ଲାଷ୍ଟିଂ। ଏଟା ବି ବହୁତ ଦିନ ପଲିଯିବା ଭଳିଆ ଲାଗୁଛେ। ତ ଏଇଟା ପୁରା କ୍ଲିନ୍ ହେଇଥିଲା କହୁନ୍ ତ, ଭେଲ୍ କିଛି ଗୁଣଗୁଣା ଥିବା ବୋଇଲେ ମୁଇଁ ଆଉ ଥରେ ପାଚରି ଦେନି, ବାକି ନାଇଁ ପାଚରି ଦେଲେ ବି ପୁରା କ୍ଲିନ୍ ଥିଲା ଏଇଟା। ଆଉ ଇଟା ବି ଗୁଟେ ପ୍ରକାର ଚାଉଲ୍। ଆମେ ଯେନୁ ନା ଚାଉଲ୍ କିଣିଲୁ ଏଥର, ସେମାନେ ଦୁଇ ପ୍ରକାର ଚାଉଲ୍ ଦେଇଥିଲେ, ମାନେ ଟେଷ୍ଟ କରବ ବୋଲିକରି। ଇଟା ଗୁଟେ ପ୍ରକାର ଚାଉଲ୍, ବାକି ଇଟା ନା ବହୁତ ସରୁ ଅଛି। ଏବେ ମୁଇଁ ଜଷ୍ଟ ଚେକ୍ କରି କରି ଭରି ଦେଇଛେଁ, ନାଇଁ ଦେଖେନ ଖୁଲି କରି। ଆଉ ବହୁତ ସରୁ ଅଛି, ବାକି ଏଥି କଲା କଲା ଚାଉଲ୍ ବେଶୀ ଅଛି, ନାଇଁ ଖୁଲି କରି ଦେଖେନ ମୁଇଁ ଇଟା। ଆଉ ଇ ଚାଉଲ୍ଟା ନା କାଣା ହେଇସି, ବାକି ମୁଇଁ ତ ମୋର୍ ଏତେ ନଲେଜ୍ ନାଇନ କେନ୍ଟା କେଁ ଚାଉଲ୍ ଯେ ବୋଲି କରି, ମାନେ ନାଇଁ କହେସନ୍ ସନ୍ନା ଚାଉଲ୍, ପୂଜା ଧାନ୍ର ଚାଉଲ୍, ଇଟା ମୁଇଁ ହେତିକି ନାଇଁ ଜାନେ। ତ ଇଟା କେଁ ଚାଉଲ୍ ଯେ କିଏ ଜାନେ, ବାକି ବହୁତ ପୁରୁଣା ଚାଉଲ୍, 2 ବର୍ଷର ପୁରୁଣା ଚାଉଲ୍ ପରି ବୋଇଲେ ଭାତ୍ ଲେଟ୍ ହେବା ବୋଲିକରି ମୁଇଁ ନାଇଁ ଆନ କହୁଥିଲି। ବାକି ଦେଖୁଁ, ଟ୍ରାଏ କରି ଦେଖୁଁ, ଯଦି ଭଲ୍ ହେବା ବୋଇଲେ ଆନମା ବୋଲି କହିଲି ବୋଇଲେ ସେ ଇଟା ଆନି ଦେଇଛନ୍। ଭଲ୍ ଲାଗଲେ ଫିର୍ ମାନେ ଆଉ ଅଧିକା ନେବ ବୋଲିକରି କହୁନ୍ ତ। ତ ଇଟା ମୁଇଁ ସଫା କରିଦେଇଛେଁ। ବାକି ଗୁଟେ ଗୁଟେ ହେନ୍ତି ତ ଦେଖା ଯାଉଥିବା ନା, ରାନ୍ଧଲା ପରେ ଇଟା ବି ଲୁକି ଯାଏସି। ତ ଏତିକି ମତେ ବହୁତ ଟାଇମ୍ ଲାଗଲା। ବାକି କାଣା ହେସି ନା, ବେଶୀ ଆମେ ନାଇଁ ଖାଉଁ, ବହୁତ କମ୍ ଖାଏସୁଁ ବୋଇଲେ ଇଟା ନା ପୁରା ମାନେ କହେବି ବୋଇଲେ 5 ଦିନ ପକ୍କା ପଲେଇଯିବା, ମାନେ ଏତେ ଚାଉଲ୍ 5 ଦିନ। କେନ୍ଜି କି କାଜଲ ଲାଗିଛି ମୋର୍ ହାତେ ଦେଖ। କେନ୍ଜି ବୋଇଲେ ଆମେ ବେଲେ ଯେହେତୁ ଥରେ ଏକା ଭାତ୍ ଖାଏସୁଁ ସକାଳ ଟାଇମ୍, ସେଥିର ଲାଗି। ଆଉ ଉପର ବେଲେ ତ ହେନ୍ତି ବି ରୁଟି ଖାଏସୁଁ, ବାକି ନିନିର ଲାଗି ଉପର ବେଲେ ଭାତ୍ ରନ୍ଧା ହେସି, ସେଟା ଫେନ୍ କମ୍, ତାର୍ ଲାଗି ଏକା। ଏତେ ଚାଉଲ୍। ଆଉ ମେଜରମେଣ୍ଟଟା ମୋର୍ କହିଦଉଛେ। ଏତି ଗୁଟେ ଗ୍ଲାସ୍ ଚାଉଲ୍ ଏକା ଆମେ ଖାଏସୁଁ, ମାନେ ଗୁଟେ ଗ୍ଲାସ୍ ଫୁଲ୍ ଟୁ ଗୁଟେ ଗ୍ଲାସ୍ ନାଇଁ, ଏଥର ଟିକେ କମ୍ ଗୁଟେ ଗ୍ଲାସ୍। ଆମେ ଦୁଇ, ମାନେ ତିନି ଜଣ, ନିନିର ଲାଗି, ମୁଇଁ ଆଉ ଆମର୍ ସାର୍। ତ ଏତିନ ଇତାର ଯାଉଛେଁ ଢାକମି, ରଖବି। ଆଉ ଏଟାକେ ଟିକେ ଦୁଇ ଦୁଇ ଫାଲ୍ କରି ଦଲି ଦେବି ଆର୍ ମାନେ ପାଚରି ଦେବି, କେଁ ବୋଲଛେ କେନ୍ତା ହେବା ଯେ। ତ ଦେଖିଲେ ତ ଏନ୍ତି ଟାଇମ୍ ପାସ୍ ହେଇଯାଏସି ମୋର୍। ତ ମୋ ମୁହାଁ ଟିକେ ନାଇଁ ଦେଖବାର୍ ତାଲେ, ମୋର୍ ସ୍କିନ୍ କେତେ ଅଏଲି ଦେଖ, ପୁରା ଅଏଲି। ତ ଚାଲୁନ୍ ଫିର୍ କାମ୍ ତ ହେନ୍ତି କଥା ରହିଯିବା। ତ ଚାଲୁନ୍ ଫିର୍ କାମ୍ କେ କଣ୍ଟିନ୍ୟୁ କର୍ମା, ଭିଡ଼ିଓ ତ ପଛେ ବି କଣ୍ଟିନ୍ୟୁ କରିହେବା। ଆଉ ଏବେ ହେଇଗଲାନ 6:30, ଆର୍ ଇଆଡ଼େ ମୋର୍ ଗାଜର ହାଲୁଆଟା ବସିଛେ। ଆଉ ପୁଚକି ମାମାର ଲାଗି ବି ରାନ୍ଧବାର୍ ବି ଅଛେ ତାଲି କହୁନ୍ ତ। ଚାଲୁନ୍ ଫିର୍ ଆପଣମାନଙ୍କୁ ଦେଖଉଛେ। ଗୁରସ୍ର ଲାଗି ହାଇ ଫ୍ଲେମ୍ ଟିକେ କରିଦେବ ବୋଇଲେ ନା ପୁରା ବହୁତ ଉପରକେ ଉଠି ଯାଏସି। ଆଉ ଇ ଭିଡ଼ିଓଟା ଥିଲା ଆକ୍ଚୁଆଲି ଗୁରୁବାର ଦିନ, ମାନେ ମୋର୍ ଚାଉଲ୍ ବଛାର ଯେତେବେଲେ ଷ୍ଟାର୍ଟ ହେଇଛେ ନା, ଗୁରୁବାର ଦିନର ଭିଡ଼ିଓଟା ଥିଲା। ବାକି ଏଇଟା ମୋର୍ ଶୁକ୍ରବାର ଦିନ ପୋଷ୍ଟ ହେବାର ଥିଲା। ବାକି କାଣା ନା, ହେନ୍ତି ଛୁଆର ଲାଗି ତ ଭିଡ଼ିଓ ମାନେ ମୋର୍ ଗୁଟେ ଦିନ ପରେ ଗୁଟେ ଦିନ ଏଖା ଯାଉଛେ ନା, ସେଥିର ଲାଗି ଲେଟ୍ ଏଇଟା ହେଇଛେ ବୋଇଲେ ଭାବଲି କି ଏଥି ଆଡ଼୍ କରି କରି ଦେଇଦେସି ବୋଲିକରି। ଆଉ ଗୁରୁବାର ଦିନ ମାନେ ବର୍ଷା ଫର୍ଷା ଏନ୍ତା କିଛି ନାଇଁ ଦେଇ, ଜଷ୍ଟ ବାଦଲିଆ ପାଗ୍ ଟିକେ ରଖିଥିଲା। ସେଥିର ଲାଗି ଆମର୍ ବାପ ଝିଅ ବୁଲି ଯାଇଥିଲେ ପରେ ମୋର୍ ଇ ସବୁ କାମ୍ ଚାଲିଥିଲା। ଇଟା ବି ହଉଛେ ଗୁରୁବାର ଦିନ ସନ୍ଧ୍ୟା ଟାଇମ୍ର, ଗାଜର ହଲୁଆ ଟିକେ ବନେଇଦେନି। ତ ବାଦାମ ମୁଇଁ ଯେତେବେଲେ ଭାଜୁଥିଲି ନାଇଁ କେଁ, ଟିକେ ଜଷ୍ଟ ମାନେ ଇଆଡ଼େ ଗାଜର ଗ୍ରେଟ୍ କଲା ବେଲେ ନା ସେଟା ମାନେ କାଣା କହେସନ୍ ନା, ଟିକେ ପୁଡ଼ି ପୁଡ଼ି ଗଲା ଭଳିଆ ଦେଖା ଯାଉଥିବା ମଞ୍ଜି ଟିକେ। ଏଇଟା ପୁଚୁ ମାମା ଲାଗି ଚକେଲ ଟିକେ କରମି, ମାନେ ସେ ତ ଗାଜର ହଲୁଆ ନାଇଁ ଖାଏ ନା, ସେଥିର ଲାଗି ତାର୍ ଲାଗି ଚକେଲଟେ ବନାମି। ଆଉ ତାର୍ ଲାଗି ଚାଉଲ୍ ସିଆଡ଼େ ରଖିଦେଲି ନ ଗିନାରେ, ଯେନ୍ଟା କି ତାର୍ ଲାଗି ମୁଇଁ ଭାତ୍ ରାନ୍ଧମି କହୁନ୍ ତ। ଏଇଟା ଦେଖ। ଆଉ ଇଆଡ଼େ ତାର୍ ଲାଗି ଚକେଲ ଟିକେ କରିଦେମି ବୋଇଲେ ସେ ଖାଏବା ବୋଇଲେ ଖାଏବା, ମତେ ଖାଏବା ବୋଇଲେ ତ ନାଇଁ ଲାଗ୍ବାର୍, ବାକି ଇଚ୍ଛା ଥିଲେ ଖାଏସି, ନାଇଁ ହେଲେ ନାଇଁ। ଆଉ ଏଇଟା ନା ନିଜେ ସକାଲେ ମୁଇଁ ଚକେଲ ବନେଇଥିଲି, ସାର୍ ଖାଇକରି ଯାଇଥିଲେ ଚକେଲ ଆଉ ତରକାରୀ, ତ ସେଥିର ଲାଗି ଟିକେ ବାକି ବେଟର୍ ରହିଯାଇଥିଲା ବୋଇଲେ ଭାବିଲି କି ତାହେଲେ ଛୁଆର ଲାଗି ଚକେଲଟେ ଏଖା ବନେଇଦେମି, ଥାଉ ବୋଲିକି ରଖିଦେଇଥିଲି। କାଏଁ କି ସକାଲୁ ସେ ଚକେଲ ଖାଇଥିଲା ନା, ତ ଭାବିନି କି ସନ୍ଧ୍ୟାରେ ବାଇଚାନ୍ସ ଖାଇ ଖୁଆ ଦେବା କେଁ ବୋଲିକରି। ବାକି ଇଚ୍ଛା ଥିଲେ ତ ଖାଏବା, ନାଇଁ ଥିଲେ ତ ଏନ୍ତି ଖେଲି ଖେଲି ସବୁ ଫିକି ଦେବା ଏଖାନ କହୁନ୍ ତ। ଆଉ ଏଇଟା ଆମର୍ ସାର୍ ଘରେ ଆସିଯାଇଥିଲେ ତ କେଚ୍ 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 ତାକର୍ ଚାଲିଥିଲା, କାଣା ହଉଛେ କି ନାଇଁ ଖାଇବାରଟା ବୋଲିକରି କି ବାହାରକେ ଘିନି ଯିମି ବୋଲି। ଆଉ ବହୁତ ଦିନ ମାନେ ଅଏଲି ଜିନିଷ ଆମେ ବାହାରୁ ଖାଇକରି ନାଇଁ, ସରି, ବାହାରୁ ଘିନିକରି ନାଇଁ ଖାଇବାର୍ ତାଲି କହୁନ୍, ପୁରା କମେଇ ଦେଲୁନ ଆମେ ବାହାରୁ କିଛି କିଣିକରି ଆନବାଟା। ହେନ୍ତା ବାଇଚାନ୍ସ ଯେନ୍ ଦିନ ଇଚ୍ଛା ଲାଗ୍ସି ଟିକେ କିଣିକରି ଆନିକରି ଖାଇଦେସୁଁ, ନାଇଁ ହେଲେ ତ ମୁଇଁ ମନା କରସି ଡାଇରେକ୍ଟ ଘରେ। ଯଦି ଛୁଆକେ ବାହାରକେ ନେଇଯିବେ ନା, କିଛି ଗୁଟେ ମୁଇଁ ବନେଇ ଦେସି ଟାଇମ୍ ଟୁମା ବାହାର କରିକିନା। ତ ପୁଚକି ମାମାର ଚକେଲଟା ବି ରେଡ଼ି ହେଇଗଲାନ, ଆମର ଇଆଡ଼େ ଗାଜର ହଲୁଆଟା ବି ରେଡ଼ି ହେଇଗଲାନ। ଆଉ ତାର୍ ଲାଗି ପେନ୍ ବସେଇଦେମି ଏଥି। ଆଉ ମାନେ ଛୋଟ୍ ଗଞ୍ଜିଟା ଖାନା ହେଲେ ଠିକ୍ ହେସି କହୁନ୍ ତ। ଏକଲା ତାର୍ ଲାଗି ଏକା ରନ୍ଧା ହେବା ତ ଏଥି ଏକା ଠିକ୍ ହେସି ବୋଲି ମୁଇଁ ଭାବସିଁ। ଆଉ ଇଆଡ଼େ ମୁଇଁ ଚିଟକି ଦେମି ଅଟା, ସିଆଡ଼େ ତ ମାନେ ଭାତ ବସେଇଦେମି, ଇଆଡ଼େ ଅଟା ଚିଟକି ରଖିଦେମି ଯଦି ନା ଟିକେ ସଫ୍ଟ ହେଇଯିବା ଯେତେବେଲେ ତ ମାନେ ସେମାନେ ଆସ୍ଲେ ନ ବୁଲିକି, ଛୁଆକେ ଟିକେ ଖାଇବାର୍କେ ଦେବ, ଇଏ କରବ ବୋଇଲେ ନାଇଁ ହୁଏନ। ତାର୍ ଲାଗି ଟିକେ ଟାଇମ୍ ବାହାର କରୁଛି, ସିଆଡ଼େ ଟିକେ ଖେଲବାର୍କେ ପଡ଼ବା ତାର୍ ସାଙ୍ଗେ। ଫିର୍ ମୁଇଁ ପଲେଇ ଆସ୍ମି ରନ୍ଧା ବଢ଼ା କରବାର୍କେ। ଆର୍ କାଣା କାଣା ରାନ୍ଧମି ଡିସିଜନ୍ ତ ନାଇଁ ନେବାର୍ ତାଲି, ମାନେ କାଏଁ ସବଜି ବନା ହେବା ନାଇଁ ଭାବବାର୍ ତାଲି। ଆଉ ଇଆଡ଼େ ଅଟା ଚଟକି କରି ରଖିଦେସି, ତାପରେ ଦେଖମା କାଣା କାଣା ବନା ହେବା ଯେ। ତ ଆଜିର ବ୍ଲଗ୍ଟା ବସ୍ ଇନୁ ରହେଲା। ଭିଡ଼ିଓଟା ଯଦି ଆପଣଙ୍କୁ ଭଲ୍ ଲାଗ୍ବା ନା, ପ୍ଲିଜ୍ ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ କରିଦେବେ। ଆଉ ଯଦି ଆପଣମାନେ ଫାର୍ଷ୍ଟ ଟାଇମ୍ ମୋର୍ ଭିଡ଼ିଓ ଦେଖୁଛନ୍ କିମ୍ବା ଫାର୍ଷ୍ଟ ଟାଇମ୍ ମୋର୍ ଚ୍ୟାନେଲ୍କେ ଆଇଛନ୍, ସବସ୍କ୍ରାଇବ୍ ନାଇଁ କରନ୍, ତାହେଲେ ପ୍ଲିଜ୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଆଉ ଭିଡ଼ିଓ ଭଲ୍ ଲାଗଲା, ଲାଇକ୍ଟେ ବି କରିଦେବେ। ତ ଆଜିର ବ୍ଲଗ୍ଟା ବସ୍ ଇନୁ ରହେଲା। ଫିର୍ ଦେଖାମା ନୂଆ ଗୋଟେ ବ୍ଲଗ୍ ଆଉ ନୂଆ ଗୋଟେ ଭିଡ଼ିଓ ସାଙ୍ଗେ। ସେତେବେଲେ ତକ୍ ରହୁଛେଁ। ଜୟ ଜଗନ୍ନାଥ।